ଯେହେତୁ ଆଜି ଶ୍ରାବଣର ଫାର୍ଷ୍ଟ ସୋମବାର ଏ, ତ ମୁଇଁ ପଲେଇ ଆସଲି ଏଇଟା ଆଜି ମନ୍ଦିର। ଆଉ ଦେଖିପାରୁଥିବେ କେତେ ଲାଇନ୍ ଲାଗିଛନ୍ ଯେ ମୁଇଁ ବି ସେ ଲାଇନ୍‌ରେ ଏଇଟା ଠିଆ ହେଇଛେଁ। ଆଉ ଇ ସିଢ଼ି ଯେନ୍ ଦେଖୁଛନ୍, ଇଆଡ଼ୁ ପୂଜା କରବାର୍ ଲାଗି ଯାଉଛନ୍, ଆଉ ଇ ସିଢ଼ି ଯେନ୍ ଦେଖୁଛନ୍, ଇଆଡ଼ୁ ପୂଜା କରିକିନା ଆସୁଛନ୍। ତ ଆମର୍ ଘର୍ ପାଖେ ଯେନ୍ ମନ୍ଦିରଟା ଅଛି, ସେ ମନ୍ଦିରକେ ମୁଇଁ ଆଜି ଆସିଛେଁ। ଆଉ ଆଜ୍ଞା ଯେହେତୁ ଅଫିସ୍ ଯାଇଥିଲେ ନା, ମୁଇଁ ଅଲଗା କେନ୍ସି ଆଡ଼େ ନାଇଁ ଯାଇ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଭୋଲେନାଥ। ଆଜି ତ ଆପଣମାନେ ଜାନିଥିବେ ଶ୍ରାବଣ ମାସର ଫାର୍ଷ୍ଟ ସୋମବାର ଏ। ମୁଇଁ ମନ୍ଦିର ଯାଇକିନା ଆସି ସାରଲି, ଆପଣମାନେ ତ ଆଗରୁ ଦେଖିଛନ୍। ତ ଏବେ ଆସିଗଲି, ବହୁତ ଭିଡ଼ ଥିଲେ, ଯେନ୍ ଲାଇନ୍ ଲାଗଲି ନାଇଁ କହନ୍, ଫିର୍ ବି 45 ମିନିଟ୍ ପାଖାପାଖି ଲାଇନ୍ ଲାଗିଥିମି, ଆଉ ପୂଜା କରିଦେଲି। ଆଉ ଆସଲି ସେନୁ ନା ସିନ୍ଦୁର ଟିକେ ବି ଆନମି ବୋଲିଛେ, ଆନି ନାଇଁ ହେଲା, ଏତ୍କି ଭିଡ଼ ଥିଲେ ଯେ। ମୁଇଁ ଆପଣମାନଙ୍କୁ ଯେନ୍ ଦେଖେଇଛେଁ, ଟିକେ ଟିକେ ଦେଖେଇଛେଁ, ବାକି ବେଶୀ ମାନେ ମୁଇଁ ଗୁଟେ ହାତେ ପୂଜା ସାମାନ ଧରିଥିଲି, ଗୁଟେ ହାତେ ମୋବାଇଲ, ତ ଭିଡ଼ିଓ କରି ନାଇଁ ହେଲା। ଯେନ୍ଟା ଟିକେ କରି ହେଲା, ହେଟା କରିଦେଇକିରି ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି। ଘରକେ ପହଞ୍ଚିଲି, ଏବେ ବହୁତ ଗରମ ଲାଗୁଛେ, ମୁଡ୍ ଧୁଇ ଦେଇଛେଁ, ତ ବାଲ୍ ଖୋଲା ଛାଡ଼ିଦେଲେ ନା ବ୍ୟାକ୍ ସାଇଡ୍‌ଟା ପୁରା ଭିଜି ଯାଉଛେ। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓଟା ଇନୁ ଷ୍ଟାର୍ଟ କର୍ମା। ମୋର୍ ଆଶା ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍‌କେ ନା ଭୁଲବେ। ଭଗବାନ ଭୋଲେନାଥ ସମସ୍ତଙ୍କୁ ଭଲସେ ରଖିଥାଉନ୍। ଶ୍ରାବଣ ମାସଟା ସମସ୍ତଙ୍କର ଲାଗି ଭଲା ଭଲା କଟୁ, ସବୁଦିନ ସମସ୍ତଙ୍କର ଲାଗି ଭଲା ଭଲା କଟୁ। ତ ଫିର୍ ନେକ୍ସଟ ଏବେ କାଣା କରମି? ଏବେ ଖାଲି ପେଟ୍ ଅଛେ ନା, ମୋର୍ ଏସିଡ୍ ହେଇଯାଉଛି ବେଶୀ, ତ ଖାଲି ପେଟ୍ ଏସିଡ୍ ଲାଗି ଡକ୍ଟର ପାଖକେ ଯାଇଥିଲି, ମେଡିସିନ ଦେଇଛେ, ମେଡିସିନ ଖାଇବାର ଅଛି। ମେଡିସିନ ଖାଇ ସାରିଲା ପରେ ଫିର୍ ଆଗକେ କାଣା କର୍ମା ଯେ ଦେଖମା। ଆଜି ତ ସୋମବାର ଏ, ଉପାସ, ଉପାସ ମାନେ ଅରୁଆ ଖାଇବାର ଅଛି। ତ ଅରୁଆ ରନ୍ଧା ରନ୍ଧି କରମି କି ମନ୍ଦିରରୁ ଭୋଗ ଅନା ହେବା ଯେ ନୁହେଁ ଜନା ପଡ଼େ, ଆଜ୍ଞା ଆସଲେ ଜନା ପଡ଼ବା। ତ ଠିକ୍ ଅଛି ଫ୍ରେଣ୍ଡସ୍, ଚାଲୁନ୍ ଫିର୍ ଯିମା, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ବିଲକୁଲ ସ୍କିପ୍ ନା କରବେ। ଆପଣମାନେ ଭିଡ଼ିଓଟା ଦେଖୁନ୍, ଆପଣମାନେ ସପୋର୍ଟ ତ କରୁଛନ୍, ଆଉ ଟିକେ ଟିକେ ସପୋର୍ଟ କରୁନ୍। ଆଉ ଆଗକେ ଯିବାର ଅଛି ନା, ଆପଣମାନଙ୍କର ସପୋର୍ଟ ହେଲେ ସିନା ଆଗକେ ଯିମି, ନାହେଲେ କେନ୍ତା ଯିମି? ତ ଠିକ୍ ଅଛି ଫ୍ରେଣ୍ଡସ୍, ମୁଇଁ ରଖୁଛି, ମେଡିସିନ ଟିକେ ଖାଇସି, ତାରପରେ ଜାଣା କରମି ଆପଣମାନଙ୍କ ସାଙ୍ଗେ ଟିକେ ଟିକେ ସେୟାର କରମି। ତ ଠିକ୍ ଅଛି। ଆଜି ମନ୍ଦିରରୁ ଭୋଗ ଆସ୍ବା, ତ ରନ୍ଧା ରନ୍ଧି କିଛି ନାଇଁନ, ତ ଉପାସ ଅଛି, ଉପାସ ମାନେ ଅରୁଆ ଖିଆ ହେବା। ତ ଭାବଲି କାଣା କରମି ବୋଲିକିନା, ଖାଲି ଟାଇମ୍ କାଣା ବସ୍ମି କହିଲି। ଆଉ ଏଇଟା ନା ମୁଇଁ ମଗେଇଥିଲି ଫ୍ଲିପକାର୍ଟରୁ, ମାନେ ବ୍ଲାଉଜର ମାପ୍ ମଗେଇଥିଲି, 28 ସାଇଜ୍‌ରୁ 41 ସାଇଜ୍ ତକ୍ ଥିଲା। ତ ଦେଖୁନ୍ ଏଇଟା, ଆଉ ଭାବଲି କି ଆଜି ବ୍ଲାଉଜଟା ବନାସି, କେନ୍ତା ବନବା ଯେ ବୋଲିକିରି। ଏଇଟା ତାର ମାପ୍ ମାନେ ଦେଖୁନ୍, ବହୁତ ବଢ଼ିଆ ଦେଇଥିଲା। ଏଇଟା ସେ ବକ୍ରମ କପଡ଼ାର ପୁରା ମୋଟା ହେଇକିନା ଅଛି। ତାର ପ୍ରାଇସ୍ କେତେ, 300 ନା 350 କେତେ ଗୋଟେ ଥିଲା। ତ ଏବେ ଏଇଟା ଦେଖୁନ୍, କପଡ଼ାକେ ଏନ୍ତା ପକେଇଦେମା ଆଉ ତାର ଉପରେ ରଖିକିନା ନା, ତାକେ ଚିହ୍ନା ଦେବାର ଅଛି। ଆଉ ଚିହ୍ନା ଦେଇକିନା, କାଟିକି କପଡ଼ାକେ ସିଲାବାର ଅଛି। ଯଦି ଆପଣମାନେ ଟିକେ ଟିକେ ସିଲେଇ ଜାନିଛନ୍ ବେଲେ ନା ପୁରା ଇଜି ହେବା, ଆଉ ଯଦି ନାଇଁ ଜାନି ବେଲେ ୟୁଟ୍ୟୁବରୁ ଟିକେ ଦେଖିଦେବେ ଆଉ ସିଲାବେ। ଆଉ କେନ୍ଟା କେତେ କେନ୍ ଟାଇମ୍‌ରେ ସିଲା ହେବା, କେନ୍ଟା କାର ପରେ ସିଲା ହେବା, ସେ କପଡ଼ାରେ ବି ସବୁ ଲେଖା ହେଇଛେ, କେନ୍ଟା 1, 2 ଏନ୍ତା ଦିଆ ହେଇଛେ। ତ ଇଜିଲି ପୁରା ସିଲେଇ ପାରବେ। ତ ମୁଇଁ ଏଇଟା ମଗେଇଥିଲି ଦିନେ ଦେଖିକିନା, ଭଲ୍ ଲାଗଲା। ତ ବେଲେ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ଭାବଲି। ଆଉ ଯଦି ଆପଣମାନେ ଚାହୁଁଛନ୍ ନିଜେ ବ୍ଲାଉଜ ବନେଇକି ପିନ୍ଧବାର୍ ଲାଗି ବେଲେ ଆନି ପକଉନ୍, ମଗେଇ ପକଉନ୍ ଆଉ ଏନ୍ତା କାଟିକି ସିଲେଇ ଦଉନ୍। ଆଉ ମୁଇଁ ନା ବ୍ଲାଉଜ ବି ବନାଲି ଯେ ବହୁତ ବଢ଼ିଆ ପୁରା ବନିଥିଲା। ଆଉ ଯେନ୍ଟା F ଲେଖା ହେଇଛେ, ଏଟା ଫ୍ରଣ୍ଟ ସାଇଡ୍‌ରେ ଲାଗ୍ବା, ଆଉ ଯେନ୍ଟା B ଲେଖା ହେଇଛେ, ହେଟା ବ୍ୟାକ୍ ସାଇଡ୍‌ରେ ଲାଗ୍ବା। ଚାହିଁବେ ବେଲେ ମଗେଇକିନା ବନେଇ ପାରବେ। ଏଟା କାଣା କା ବ୍ଲାଉଜ ମାପ୍ କି ହେନ୍ତା ଗୁଟେ କିଛି ଲେଖଲେ ଆସୁଛେ, ଯଦି ଆପଣମାନେ କହିବେ ବେଲେ ମୁଇଁ ଲିଙ୍କ୍ ଦେଇଦେମି, ଆପଣମାନେ ମଗେଇ ପାରବେ। ବହୁତ ଇଜି ଅଛେ। ଆଉ ଆଜିକାଲି ତ ଦେଖୁଛନ୍ ବ୍ଲାଉଜର ରେଟ୍ କେତେ ହେଲାନ ଯେ ଶାଢ଼ୀ ଘିନବେ ନା, କମ୍ ରେଟ୍ ଥିବା, ବ୍ଲାଉଜର ରେଟ୍ ବେଶୀ ନଉଛନ୍। ତ ଯଦି ହେବା ନିଜେ ଯଦି କରିପାରବେ ତ କାଁ ହେଲା ଯେ ନାଇଁ କରବେ? ଆଉ ନିଜେ ବନେଇକିରି ଯେନ୍ଟା ପିନ୍ଧବେ ନା ଖୁସ୍ ଲାଗ୍ସି, ମତେ ତ ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି? ତ ଏଟା ପୁରା ଇଜି ହେଇଗଲା, ମୁଇଁ ବନେଇଦେଲି ବ୍ଲାଉଜଟା। ଆଉ ବନେଇ ସାରିଲା ପରେ ନା ସାଙ୍ଗେ ସାଙ୍ଗେ ପିନ୍ଧି ବି ଦେଖିଲି ଯେ ପୁରା ଫିଟିଂ ହେଲା। ତ ଆପଣମାନେ ବି ମଗେଇକରି ଟ୍ରାଏ କରି ଦେଖୁନ୍। ମୋର୍ ଆଶା ଆପଣମାନଙ୍କୁ ଆଜିର ଏଇ ଛୋଟ ବ୍ଲଗ୍‌ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଫାଇନାଲି ଆସିଗଲା ଆମର୍ ଭୋଗ।